ହ୍ୟାଲୋ ପିଲାମାନେ, କେନ୍ତା ଅଛ? ଆଜକା ତମମାନଙ୍କର ଲାଗି ଫେର୍ ଆନି ଆଇଛେଁ 10ଟା ଜିକେ, ଯେନ୍ଟାକି ତମର ମନର ଜ୍ଞାନଟା ବହୁତ ବଢ଼ାବା। ଠିକ୍ ଅଛେ? ତ ଯେନ୍ତା ଭିଡ଼ିଓ ଷ୍ଟାର୍ଟ କରବାର ଆଗନୁ ଯେନ୍ତା କହେସୁଁ, ଜ୍ଞାନ ହଉଛେ ସବୁନୁ ବଡ଼ ହତିଆର ଦୁନିଆର, ଆର୍ ଯାହାର ପାଖେ ସେ ହତିଆର ଥିସି, ପୁରା ଦୁନିଆ ଥି ରାଜ କରସି। ଏ ତ, ଆର୍ ଯଦି ତମକେ ମତକେ ଲାଗୁଛେ, ତ କମେଣ୍ଟରେ ୟେସ୍ ଲେଖବ। ଠିକ୍ ହେ? ତ ଚଲୋ ଷ୍ଟାର୍ଟ କରୁଁ। ଟିକେ ସେଟିଂ କରିଦଉଁ। Okay. Which animal never consumes water at all? କେନ୍, ହ୍ୱିଚ୍ ମାନେ ତ ଜାଣିଛ ଟିକେ, କେନ୍ ପଶୁ ନେଭର ମାନେ କେଭେ ନାଇଁ, କନଜ୍ୟୁମ୍ ମାନେ ଗ୍ରହଣ କରବାରଟା, ଠିକ୍ ହେ, ୱାଟର, ପାଏନ୍ କେଭେ ସେ ଜୀବଟା ନି ପିଏ। କେନ୍ ଜୀବଟା ନି ପିଏ? Kangaroo rate. ଏଖେନ୍ ତମେ ଭାବବ ଯେ କଙ୍ଗାରୁ ରେଟ୍ କେନ୍ତା ଦିଶସି? ଆମର୍ ନର୍ମାଲ ମୂଷା ଲେଖି ଥିସି, ବାକି ତାର୍ ଗୋଡ଼ଟା ଟିକେ ଲମା ଥିସି କଙ୍ଗାରୁ ମନକର୍ ଲେଖି। ହେ ତ, ତମେ ନିଜ ଇଏଥି ଏଖେନ୍ ସର୍ଚ୍ଚ କରିପାର। ଯଦି ଭିଡ଼ିଓ ଏଖେନ୍ ଦେଖୁଛ, ତ ଇଟା ଲେଖି ଲୁଗା କରି ଫେର୍ ତମେ ସର୍ଚ୍ଚ କରି ଦେଖି ପକାଅ। ଠିକ୍ ହେ। Number 2, which metal is in liquid form? Which metal ମାନେ କେନ୍ ପଦାର୍ଥଟା ଅଛେ, ଓକେ, କେନ୍ ପଦାର୍ଥଟା ଆକ୍ଚୁଆଲି ଲିକ୍ୱିଡ ଫର୍ମ ଥିସି, ମାନେ ଲିକ୍ୱିଡରେ ଥିସି, ପାଏନ୍ ଲେଖି ଥିସି, ହେ ତ, କେନେ ଥିସି? ମର୍କ୍ୟୁରୀ। ମର୍କ୍ୟୁରୀଟା ଗୁଟେ ପଦାର୍ଥ ଯେନ୍ଟା କି ସେ ତାମାନେ କାଣା ଥିସି, ପାଏନ୍ ଲେଖି ଥିସି। ମର୍କ୍ୟୁରୀ କେନେ ଥିସି? ମର୍କ୍ୟୁରୀ ମାନେ ପାରଦ, ଥର୍ମୋମିଟର ଜାନିଛ, ଏଡ଼କି ଲମାଟେ ଥିସି, ଏଡ଼କି ଲମାଟେ ଥର୍ମୋମିଟର ଥିସି, ଯେନ୍ତିକି ଜର୍ ନାପସନ୍। ହେ ଦେଖବ ହେତି ମଝିଥି ଗୁଟେ ଚକଚକିଆ ଜିନିଷ୍ ଥିସି, ଯେନେ ସାଇନ୍ କରୁଥିସି, ସାଇନିଂ କରୁଥିସି, ଠିକ୍ ହେ? ସେଟା ହେସି ମର୍କ୍ୟୁରୀ, ଯେନ୍ଟା କି ଗୁଟେ ପଦାର୍ଥ ଏ, ବାକି ସେଟା ତରଳ ଅବସ୍ଥାରେ ରହେସି। ବାକି ସବୁ ଲୁହା ଲୁହି ଯେତ୍କି ଦେଖଲ, ଆଲୁମିନିୟମ ଯାହା ବି ଦେଖଲ, ସେ ସବୁ କାଣା ଟାଣ୍ ଲେଖେ ଥିସି ନା, ହେ ତ। କିନ୍ତୁ ମର୍କ୍ୟୁରୀଟା ପଦାର୍ଥ ଆଏ, କିନ୍ତୁ ସେ ତାମାନେ କାଁ କରସି, ଇଏ କରସି, କାଣା, ତରଳ ଅବସ୍ଥାରେ ରହେସି, ଠିକ୍ ହେ। ତାରପରେ, which country in the world is smallest in size? କେନ୍ ଦେଶ୍ ତାର୍ ଏରିଆ ହିସାବ୍ ଥି, ମାନେ ଏନ୍ତା ଆମର୍ ସୁନ୍ଦରଗଡ଼ ଗୁଟେ ଜାଗା, ଆମର୍ ଦଲିପାଲି ଗୁଟେ ଜାଗା, ଠିକ୍ ହେ, ତ ସାଇଜ୍ ହିସାବ୍ ଥି କେନ୍ ଦେଶ୍ଟା ସବୁନୁ ସାନ୍ ଏ? ସେଟା ହଉଛେ ଭାଟିକାନ୍ ସିଟି, ଠିକ୍ ହେ। ତ ଚଲୋ ଆଘେ ଆମେ ଦେଖୁଁ ଭାଟିକାନ୍ ସିଟିରେ କେନ୍ତା ଥିସି। ଓକେ, ତ ଇନେ ଦେଖଲା, ଲେଖୁଁ VAT, ଦେ ବାହାରି ଗଲା ଭାଟିକାନ୍ ସିଟି। ଓକେ, ଟିକେ ଇମେଜେସ୍ ଥି ବି ଟିକେ ଦେଖି ପକଉଁ। ଏ ବେଟାରେ ବଢ଼ିଆ ଜାଗାଟେ ଅଛେ ରେ ବାବା, ଭାଟିକାନ୍ ସିଟି। ଏଟା ହଉଛେ ଭାଟିକାନ୍ ସିଟି, ଠିକ୍ ହେ। ଇ ଜାଗାଟା କେନ୍ ଜାଗା କହି ନି ପାରେ। UNESCO heritage site, world heritage site, ଆଚ୍ଛା। ଓକେ। ଦୁଇ, ତାପରେ ଏଖେନ୍ ନେକ୍ସଟ ଦେଖମା। ନେକ୍ସଟ କାଣା ଦେଖମା? When was the State Bank of India founded? State bank of India ଯେନ୍ ଅଛେ, ଆମର୍ SBI ଯେନ୍ ଅଛେ, ଯେନ୍ ବ୍ୟାଙ୍କ ନିକେ ତମେ ଯିସ, SBI, ଠିକ୍ ହେ, କେଭେ ଇଟା ଷ୍ଟାର୍ଟ ହେଇଥିଲା କହ, କେଭେ ଇଟା ବନିଥିଲା, କେଭେ ବନିଥିଲା? 9 କହେସି, ଜୁଲାଇ 1, 1955। 1955 ମସିହା ଥି ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ବନିଥିଲା। ଠିକ୍ ହେ, ୟାଦ ରଖବ। ତାରପରେ ହଉଛେ, Kuala Lumpur is the capital of which country? କୁଆଲାଲମ୍ପୁରଟା କେନ୍ ଦେଶର ରାଜଧାନୀ ଏ? ମଲେସିଆ। ମଲେସିଆର ରାଜଧାନୀ ହଉଛେ କୁଆଲାଲମ୍ପୁର। ଠିକ୍ ହେ। ତାପରେ ହଉଛେ number 6, name the largest planet of our solar system. ସବୁନୁ ବଡ଼୍ ଗ୍ରହ, ଯେନ୍ତା ପୃଥିବୀ ଗୁଟେ ଗ୍ରହ, ସେନ୍ତି ଆମର୍ ଯେନ୍ ସୌରଜଗତ ଅଛେ, ସେ ସୌରଜଗତରେ ଲାର୍ଜେଷ୍ଟ ମାନେ ସବୁନୁ ବଡ଼୍, ଠିକ୍ ହେ, ବଡ଼୍ ପ୍ଲାନେଟ୍ଟା କେନ୍ଟା? କେନ୍ଟା ଗ୍ରହ, କେନ୍ ଗ୍ରହଟା ସବୁନୁ ବଡ଼୍? ଜୁପିଟର ଏ। ଆର୍ ଜୁପିଟର ଗୁଟେ ସ୍କୁଟି ବି ଆଏସି, ଦେଖିଥିବ, TVS Jupiter ଆଏ ତ। ଓକେ। ତାପରେ, which country has won the most World Cup title? ଠିକ୍ ଅଛେ, ମୋଷ୍ଟ ୱାର୍ଲଡ କପ୍ ଟାଇଟଲ୍ ମାନେ ଇଟା ଫୁଟବଲ୍ କୁହାଯାଉଛେ। ଇନେ ମୁଇଁ ନି ଲେଖି, ବାକି ଇନେ ଫୁଟବଲ୍ ଥି ବେଶୀ ଥର୍ କେନ୍ ଦେଶ୍ ଜିତିଛେ? କେନ୍ ଦେଶ୍ ଜିତିଛେ ସବୁନୁ ବେଶୀ? ବ୍ରାଜିଲ। ଓକେ, ଠିକ୍ ଅଛେ। ତାରପରେ, in what year was the World Cup first broadcast on TV? ଇଟା ବି ସେ ଫୁଟବଲ୍ରେ, ଠିକ୍ ହେ। ଫୁଟବଲ୍ର ଯେନ୍ ୱାର୍ଲଡ କପ୍ ହେଲା, ଠିକ୍ ହେ, ସେଟା ପହିଲ ଥର କେଭେ ଟିଭି ଥି ମାନେ ପ୍ରସାରିତ କରାଯାଇଥିଲା? ଟିଭି ଥି ପହଲା କେଭେ, କେନ୍ ବରଷରେ ଦେଖାଯାଇଥିଲା? 1954 ମସିହା ଥି ୱାର୍ଲଡ କପ୍ ଯେନ୍ ଖେଲା ଯାଉଥିଲା, ସେଟା ଟିଭି ଥି ପ୍ରସାରିତ ହେଲା। ବାକି ଆଘୁନୁ ଖେଲା ଯାଉଥିବା, ଫୁଟବଲଟା, ହେ ତ? ଓକେ। ତାପରେ ହଉଛେ, who founded Chola dynasty? ସବୁ ତ ଆମର ଜାନିଛ, ବହୁତ ସାରା ରଜବାଡ଼ା ବଗେରା ଥିଲେ, ରାଜା ବଗେରା ଥିଲେ, ତାଙ୍କର ଗୁଟେ ଗୁଟେ ମାନେ ଡାଇନେଷ୍ଟି ଥିଲା, ଠିକ୍ ହେ। ବୋଲେ ଚୋଲା ଡାଇନେଷ୍ଟି କିଏ ଫାଉଣ୍ଡେଡ୍ କରିଥିଲା, ମାନେ କିଏ ଷ୍ଟାର୍ଟ କରିଥିଲା? ବିଜୟାଳୟ ଗୁଟେ ରଜାଟେ ଥିଲା, ସେ ତାମାନେ ଚୋଲା ଡାଇନେଷ୍ଟି ବନେଇଥିଲା, ଠିକ୍ ହେ। ତାପରେ Mahatma Gandhi started Dandi March in କେବେ? 1932 କହୁଛେ, 1932 ମସିହା ଥି ମହାତ୍ମା ଗାନ୍ଧୀ ଦାଣ୍ଡି ଯାତ୍ରା କରିଥିଲେ କହୁଛେ। ଏଟା ସତ୍ କି ନୁହେଁ? ଏଟା ସତ୍ ନୁହେଁ। 1930 ମସିହାରେ ମହାତ୍ମା ଗାନ୍ଧୀ ଦାଣ୍ଡି ଯାତ୍ରା କରିଥିଲେ। ଏଖେନ୍ ତମେ ପିଲାମାନେ କହିପାର ଯେ ଦାଣ୍ଡି ଯାତ୍ରା ଆକ୍ଚୁଆଲି ମହାତ୍ମା ଗାନ୍ଧୀ କାଁଜେ କରିଥିଲେ? କାଁଜେ କରିଥିଲେ? ଆମର ଯେ ନୁନ୍ ଖାଏସୁଁ, ନୁନ୍ଟା ସବୁ ଖାନାଥି ବହୁତ ମାନେ ଦରକାର ହେସି, ଠିକ୍ ହେ। ବୋଲେ ଯଦି ତମକେ ମୁଇଁ କହେବି ଯେ ତମେ ନୁନ୍ ଖାଏବ ହେଲେ ମତେ ସେନେ ପଏସା ଦେବ, ବୋଲେ ତମକେ ରାଗ ଲାଗ୍ବା କି ନି ଲାଗେ? ହେ ତ, ମୁଇଁ ଯଦି କହେବି, ମାନେ ତମେ ଫିଲ୍ମ ଦେଖବ ହେଲେ ସେଥି ପଏସା ଦେବ ହେଲେ ସେଟା ଗୁଟେ ପରେ ଚଲବା। ଫିଲ୍ମଟା ନି ଦେଖଲେ ବି ଗୁଟେ ଲୋକର କିଛି ଫରକ୍ ନି ପଡ଼େ। କିନ୍ତୁ ନୁନ୍ ନି ଖାଏବ ହେଲେ ତ ଗୁଟେ ଲୋକ୍ କେନ୍ତା ଚଲବା? ହେ ତ, ବେଲେ ଯେନ୍ ଜିନିଷଟା ଆମେ ଡେଲି ୟୁଜ୍ କରସୁଁ, ସେ ଜିନିଷ୍ ଥି ଟ୍ୟାକ୍ସ ପତର୍ ଏତ୍କି ନି ଲାଗ୍ବାର୍ କଥା। କିନ୍ତୁ ଇଂରେଜ ମାନେ ସଲେ କାଏଁ କରୁଥିଲେ କି ତମେ ନୁନ୍ ଖାଉଛ, ହେଥି ବି ଆମକେ ଟ୍ୟାକ୍ସ ଦିଅ, ମାନେ 10 ଟଙ୍କା ଦେଇ ନୁନ୍ ଖାଉଛ ହେଲେ ତମେ ଆମେ ସେଥି କମ୍ ସେ କମ୍ 5 ଟଙ୍କା ଦିଅ, ଏନ୍ତି ବୁଦ୍ଧି କରି କରୁଥିଲେ। ତ ହେଥିର୍ଲାଗି ମହାତ୍ମା ଗାନ୍ଧୀ 1930 ମସିହାରେ ଦାଣ୍ଡି ମାର୍ଚ୍ଚ କରିଥିଲେ। ଆଉ ମହାତ୍ମା ଗାନ୍ଧୀକେ ଫାଦର ଅଫ୍ ଆମର୍, ଯେନ୍ ନି କହେସନ୍ ଇଣ୍ଡିଆର ବାପା, ଠିକ୍ ହେ? କାହିଁ କୁହାହେସି ଜାନିଛ? ସବୁ ପରେଶାନୀ ସେ ସଙ୍ଗେ ସେ ତାମାନେ ଲଢ଼ିଥିଲେ। ବୋଲେ ତାଙ୍କେ ଆମେ ଇଣ୍ଡିଆର ସବୁଲେ ହିରୋ ଭାବସୁଁ, ହେ ତ? ବୋଲେ ସେନ୍ତେ ତମେ ବି ଯେତେ ବି ପରେଶାନୀ ଆସ୍ବା, ତାର୍ ସଙ୍ଗେ ଯଦି ତମେ ଲଢ଼ବ, ହେଲେ ତମକେ ବି ହିରୋ କୁହାଯିବା। ଯେନ୍ତା ଫିଲ୍ମ ଥି କାଏଁ ହେସି, ହିରୋ ଯେନ୍ ଥିସି, ସେ ସବୁବେଲେ ମୁସ୍କିଲ୍ ଥି ଲଢ଼ସି, ହେଥିର୍ଲାଗି ତାକେ ହିରୋ କୁହାଯିସି। ସେନ୍ତି ତମେ ଯଦି ଚାହୁଁଛ ତମକେ ବି ହିରୋ କୁହାଯାଉ, ତ ତମେ ବି ସବୁ ମୁସ୍କିଲ୍ ଥି ଲଢ଼ବ। କମ୍ ସେ କମ୍ ନିଜର୍ ବାପା ମା କାଏଁ ଚାହୁଁଛନ୍, ଭଲ୍ ପଢ଼ୁନ୍, ଠିକ୍ ହେ, ତମେ ହେନ୍ତା ଭଲ୍ କି ପଢ଼ିକି ଦେଖେଇ ଦିଅ, ହେଲେ ତମେ ବି ତମର୍ ବାପା ମାର ହିରୋ ବନିଯିବ, ହେ ତ? ଆଶା କରୁଛେଁ ଏଇ ଭିଡ଼ିଓ ତମକେ ବହୁତ ଭଲ୍ ଲାଗିଥିବା। ଏନ୍ତା ଆଉ ଭିଡ଼ିଓ ପାଇବାର୍ ଲାଗି ତମେ ନିଜର୍ ସାଙ୍ଗମାନଙ୍କର ସଙ୍ଗେ ଇଟା ସେୟାର କର, ଲାଇକ୍ କର ଆଉ ସବସ୍କ୍ରାଇବ୍ କରବ, ଆଉ ବେଲ୍ ଆଇକନ୍ ଯେନ୍ ଗୁଟେ ଥିସି, ଘଣ୍ଟି ଥିସି, ହେଟାକେ ମାନେ ଇଏ କରବ, ମାରବ, ଠିକ୍ ହେ? ସେ ଘଣ୍ଟିକେ ମାରବ, ଆଉ ଉପର ଯେନ୍ ଅପସନ୍ଟେ ଆଏସି, ସେଥି ମାରବ ହେଲେ ସବୁବେଲେ ମୁଇଁ ଯେନ୍ ଭିଡ଼ିଓ ପଠାବି, ସେ ସବୁବେଲେ ଭିଡ଼ିଓ ଆସୁଥିବ, ଠିକ୍ ହେ? ତ ଇନେ ଏଖେନ୍ ଦେଖେଇ ଦିଆ ହଉଛେ, ଇ ଲେଖେ କରବ, ଆଉ ସେୟାର କରବ ନିଜର୍ ସାଙ୍ଗମାନଙ୍କର ସାଙ୍ଗେ। କାଁଜେ କି ତମେ ଯଦି କେନ୍ସି ଜିନିଷଟା ସେୟାର କରବ, ହେଲେ ସେ ଜିନିଷଟା ବଢ଼ସି। ମାନେ ତମେ ଜ୍ଞାନ ବାଣ୍ଟବ, ତ ଜ୍ଞାନ ବଢ଼ବା, ହେ ତ? ତ ଏଖେନ୍ ଲାଗି ଏତ୍କି, ରହୁଛେଁ। ଟାଟା, ବାଏ ବାଏ, ଜୟ ହିନ୍ଦ, ଜୟ ଭାରତ।